ସମସ୍ତଙ୍କୁ ମୋର୍ ଜୁହାର୍। ଆଉ ଦେଖ, ଇହାଦେ ମୁଇଁ ମୋର୍ ନୂଆ ଗୁଟେ ବ୍ଲଗ୍‌କେ ଇହାଦେ ବାଜିଛେ 8, ଆଉ ମୁଇଁ ମାଜୁଛେଁ ଖୁରି ଗିନା। ଦେଖ, ଖୁରି ଗିନା ମାଜୁଛେଁ, ଖୁରି ଗିନା ସବ୍ ଦେଖି ପାରୁଥିବ। ଦେଖ, ସବ୍ ଖୁରି ଗିନା, ଖୁରି ଗିନା ମାଜି କରି ପାଏନ୍ ଛିନି କରି ବସିଛେଁ। ଇହାଦେ ଗାଧି ଯିମି, ଗାଧି ଯିମି। ଦେଖ, ଆମର୍ ଚୁହ୍ଲାରେ ପାନି ବି ବସା ହେଲାନ ରାନ୍ଧବାର୍ ଲାଗି। ଏ ଦେଖ, ପାଏନ୍ ବି ଛିନା ହେଲାନ ଗଞ୍ଜ ମାନକେ, ବାଲ୍ଟି ମାନକେ। ଏ ସବୁ ଖୁରି ଗିନା ଗଦା ହେଇଛେ। ଇହାଦେ ଯିମା ଆମେ କପଡ଼ା ଲତା କାଚି। ଇହାଦେ ଦେଖ, ଆମର୍ ପାନି ଭରା ହେଇଛେ, ଦେଖ, ପାନି ଭରା ହେଇଛେ। ଇଟା ଗୁଟେ ଗଞ୍ଜ, ଏଟା ରଖା ହେଇଛେ କପଡ଼ା କାଚବାର୍ ଲାଗି। ଇଟା ବି ଦେଖ, ବାଲ୍ଟି କପଡ଼ା ଜୁଗୁରା କରି ଜୁଗୁରି କରି ରଖା ହେଇଛେ। ତାରପରେ ଏ ଦେଖ, ପାଏନ୍ ଛିନା ହେଇଛେ, ସବୁଥି ପାଏନ୍ ଛିନା ହେଇଛେ। ଦେଖ, ବାଲ୍ଟି ମାନକେ, ଏଇ ଯେ, ସବୁର ପାଏନ୍ ଛିନା ହେଇଛେ। ଇହାଦେ ଗାଧମା। ମୁଇଁ କହିଥିଲି ନା ଗୁଟେ ଭିଡିଓରେ, ଆମେ କଦମ୍ ଗଛ୍ ତଲେ ଗାଧସୁଁ। ଦେଖ, କଦମ୍ ଗଛ୍ ଆମର୍ ଗାଧବାର୍ ଜାଗା। ତ ଆମର୍ ଭିଡିଓ କେନ୍ତା ଲାଗୁଛେ, ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ। ସକାଲେ ସକାଲେ ଭିଡିଓ ଏତେ ଥିଲା।